ତ ଦୁଇ ମା ଝିଟା ଉଠି ଗଲୁନ, ଆଉ ମୁଇଁ ଉଠଲେ ନା ସେ ବି ଉଠି ପଡ଼୍ସି ଏଥର, ଜାନି ପକାସି। ତ ଫେର୍ ଦୁଇ ମା ଝି ତାକେ ଟିକେ ବ୍ରସ୍ ଫ୍ରସ୍ କରିକିରି ତାପରେ ନାସ୍ତା ପତର୍ କରିଦେସି। ମୁଇଁ ବି ନାସ୍ତା ପତର୍ କରିକୁରା ସାରି ଦେସି। ତାପରେ ସେମି କାଟି କୁଟା ଦେସି, ଲଞ୍ଚରେ ସେମି ତ ରନ୍ଧା ହେବା। ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ ଆଉ ସମସ୍ତଙ୍କେ ମୋର୍ ପ୍ୟାର୍ ଭରା ଜୁହାର। ଏଇଟା ଗୋଟେ ଷ୍ଟାର୍ଟ ହେଲା ମୋର ବ୍ଲଗ୍। ମୁଇଁ ଗାଧି ଗୁଧା କିନା ପୁରା ରେଡ଼ି ହେଇଯାଇଛେଁ। ମାନେ ନାସ୍ତା ପତର୍ ମୁଇଁ ନି ଗାଧି, ଖାଇକି ମାନେ କରିଦେଇଥିଲି। ତାର୍ ବାଦ୍ ପଛେ ଟିକେ ଗାଧଲି, ଶାଗ୍ ପାପଡ଼ ବନାଲୁ ତ ସେଥିର୍ ଲାଗି। ତାରପରେ ନନିକେ ଦେଖି ଲାଗୁଛେ, ହେଥିର୍ ଲାଗି ଟିକେ ଲେଟ୍ ଥି ଗାଧୁଛେଁ। ଫିର୍ ଥଣ୍ଡା ବି କେତେ ନି କେତେ ଲାଗୁଛେ, ବଢ଼ିଛେ, 2 ଦିନ ହେଇଛେ। ତ ପୂଜା ପାଠ୍ ନିହା କରେ, ଆଉ ମୁଇଁ କାଣା କି 12 ବଜେ ମୁଇଁ ପୂଜା ପାଠ୍ ଟିକେ ନି କରେ, ଖାଲି ମୁଡ଼ିଆ ମାରି ଦେସି ହେତ୍କି ନ। କାହିଁକି 12 ବଜେ ପରେ ଯଦି ପୂଜା ପାଠ୍ କର, ମାନେ 10 ବଜେ ପରେ କହବାର ନି, 10 ବଜେ ପରେ ଯଦି ପୂଜା ପାଠ୍ କଲେ ଭଗବାନ୍ ନି ପାଅତ୍ କହେସନ୍। ତ ମୁଇଁ ଖାଲି ମୁଡ଼ିଆ ମାରିକିରି, ହେନ୍ତା ତ ଘର ଲୋକ୍ କରୁଛନ୍, ତ ମୁଡ଼ିଆ ମାରିକିରି ମନ୍ ଭିତରେ ଭକ୍ତି ଥିଲେ ସବୁ ହିଁ ଶକ୍ତି। ତ ଉପରକେ ଆଇଛେ, ଆମେ କପଡ଼ା କୁପଡ଼ି ଶୁଖେଇ ଦେସି, ଆଉ ତାର୍ ବାଦ୍ ଭିଡ଼ିଓ ବିଲକୁଲ କରି ନି ପାରବାର୍, କାହିଁକି ଟାଇମ୍ ହିଁ ନି ମିଲବାର୍। ତ ତାର୍ ବାପା କରବ କରବ କହେସନ୍, କିନ୍ତୁ ମୁଇଁ କରି ବିଲକୁଲ ନି ପାରବାର୍। ଆଏଜ୍ ତାର୍ ବାପା କେନ୍କି ଯାଇ, ମାନେ ତାଙ୍କର୍ ଡ୍ୟୁଟି ଯେନ୍ ଥିଲା, ହେନେକା ଭିଡ଼ିଓ ପଠେଇଛନ୍, ହେଟା ହିଁ ଆଏଜ୍ ଯିବା। ତ ଦେଖବେ, ଚାଲ ଫେର୍ କଣ୍ଟିନ୍ୟୁ ରହ ବ୍ଲଗିଂ ଥି। ଆଉ ରୁହି ଶୁଇ ପଡ଼ଲା, ତାକେ ଗଧେଇ ବୁଡ଼େଇକରି ଖୁଏଇଦେଲି ଆଉ ଶୁଇଛେ। ଫେର୍ ଉଠଲେ ଭାତ୍ ଖାଏ, ଭାତ୍ ନି ଖାଇ ତାନୁ ଶୁଇ ଚଲି ଯାଇକି ମୁଇଁ ଗାଧଲି। ତ ତାକେ ସବୁବେଲେ ଦେଖିକି ଲାଗୁଛେ, ଖୁଏଇ ପିଏଇ ଲାଗୁଛେ। ସେନେ ଥିଲେ ମୋର୍ ମା ସବୁବେଲେ ଖୁଏଇ ପିଏଇ ଦିଏ, ଲେକିନ୍ ଇନେ କାଣା ନିଜକେ, ମାନେ ଇନେ ବୋଲିକିରି ଏକଲା ଯେନେ ରହେବ, ସେନେ ସବୁ ତାକେ ନିଜକେ ହିଁ କରିକି ପଡ଼ବା। ତ ଚାଲେ ଫେର୍ କଣ୍ଟିନ୍ୟୁ ରହ, ମୁଇଁ ଶୁଖେଇ ଶୁଖା ଦେସି। ଆଉ ଆଜିର୍ ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ ଆଉ ଢେର୍ ସାରା ପ୍ୟାର୍ ଦେବ। ଆଉ ମୋର୍ ଚ୍ୟାନେଲ୍କେ ଯେନେ ନୂଆ ଦେଖୁଛ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବ। ତ ଚାଲ ଆମେ ଶାଗୁ ପାପଡ଼। ଆଉ ଏଇଟା ଶାଗୁ ପାପଡ଼ ଦେଖ, ମାନେ କେତେ ସୁନ୍ଦର ହେଇଛେ କହ। ଆଉ ଏଟା ବରି ବୁରା ପକେଇଥିଲେ ନ, ଆଉ ଏଇଟା ମିର୍ଚା ସାଜିଥିଲେ। ପୁରା ହେବାର ଆଗରୁ ସବୁ କରି ସାରି ଦେଇଥିଲେ ନ ବଲ। ଆଉ ଏଇଟା ହେଇଥିଲା ଶାଗୁ ପାପଡ଼ ପକାଲୁ, କିନ୍ତୁ ଟିକେ ହେଇଛି ଭଲସେ, ମାନେ ପାଗଟା ଟିକେ ବାଦଲିଆ ଟାଇପ୍ କଲା, ମାନେ ବେଶୀ ଖରା ନାଇଁ, ବହୁତ କମ୍ ଖରା ହେଲା। ଆଉ ଦେଖ, ଏଟା ଦୁଇଟା ଗମଲାରେ ମାନେ ଧନିଆ ପତର୍ ଜଗା ହେଇଛେ। ସବୁ ବର୍ଷ ଜଗାସନ୍ ଟିକେ ଜାଗା ଇଏ କରିକିରି। ହେନ୍ତା ତ ବେଶୀ ଜାଗା ଫେର୍ ନିନ ମୋର୍ ଶାଶ୍ ଘରେ ନା, ତ ଛାତ ଉପରେ ଏନ୍ତା ମାନେ ଗମଲା ଥି କି ଏନ୍ତା ମାଏଟ୍ ଆନିକିରି ଇଏ କରିକିରି ଟିକେ ଟିକେ ଜାଗାରେ ଏନ୍ତା ଟିକେ ନିକି ଟିକେ ଜଗାସନ୍ କହ। ତ ଦେଖ, ଏଇଟା ତାର୍ ବାପା ପଠେଇଥିଲେ, ତାଙ୍କର୍ ଆଡ଼େ କେନ୍ତା କୁହୁଡ଼ି ପଡ଼ିଥିଲା ଦେଖ, କିଛି ବିଲକୁଲ ବି ନାଇଁ ଦିଶୁଥିଲା। ଆଉ ଯେନ୍ ଭିଡ଼ିଓ ମାନେ ପଠାବେ, ମାନେ ଦେଖବେ ନି କହୁଥିଲି, କେନେ ଡ୍ୟୁଟି କରୁଛନ୍ କାଣା ନି, ସେ କାଣା ସେ ଭିଡ଼ିଓ କରି ପାସରି ଦେଲେ, ଆଉ ସେ ଭିଡ଼ିଓ ବିଲକୁଲ ନି କରି କାଲି ସକାଲର ଭିଡ଼ିଓଟା କରିଥିଲେ ଆଉ ମତେ ପଠେଇଥିଲେ। ତ ସରି, ସେ ଭିଡ଼ିଓଟା ଦେଖି ନି ପାରନ୍, ମାନେ ନି ଆସେ। ଏନ୍ତା ପାସରି ଦେସନ୍, ଅଧା କରସନ୍, ଅଧା ନି କରନ୍। ତ ଏନ୍ତା ଏ। ଚଲ୍, ଚଲ୍, ଚଲ୍। ଚଲ୍, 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 ଚଲ୍। ଚଲ୍। ଆ, ଆ। ଦିଦିଅ। ଆଉ ନନି ଏଥର ଖାଲି ଚଲ ଚଲ କହୁଛେ, ତ ହେଟା ସେ ତିନ୍ ଠୁକିଆ ନି ଥିସି କେଁ, ତିନ୍ଟା ଚକା ବାଲା ଗାଡ଼ି, ଏତେ ଭଲ୍ ଚାଲ୍ସନ୍ ଛୁଆମାନେ। ତ ହେଟା ସେ ମୋର୍ କକା ଶ୍ୱଶୁରର୍ ତାଙ୍କର୍ ନାତିର ଗାଡ଼ି ଥିଲା, ତ ହେଟା ମୋର୍ ଶାଶ୍ ଯାଇକିରି ମାଗିକିରି ଆନିଥିଲେ। ତ ହେଟା ଚଲଉଥିଲା କହ, ଲେକିନ୍ ଟିକେ ଚଲାସି ଆଉ ଫିର୍ ନି ଚଲେ, ମାନେ କେନ୍ତା ଯେ ମାନେ କେନ୍ଯେ ଚଲାସି ଘାଏ ଘାଏ, ଆଡ଼େ ଚଲାଲେ ପୁରା ବଁ ବଁ ଭାଗି ଦେସି ଘିର୍ ଘିର୍ କରି, ବ୍ରେକ୍ ତାର୍ ନିନ, ମାନେ ବ୍ରେକ୍ ଫେଲ୍ ଏ। ତ ଏଖେନ୍ ଖାଲି ଚାଲବା, ଏଇଟା ତାର୍ ଚାଲବାର୍ ଟାଇମ୍ ହେଇଗଲା, ହେଥିର୍ ଲାଗି ଖାଲି ମତେ ଚଲ କହୁଛେ, ମାନେ ବିଲକୁଲ୍ ବସବାନି। ଏଇଟା ଦେଖ, ମାନେ ମିଟୁ ମା ଗୋ, ମା ଗୋ ଖାଲି ଡାକୁଥିସି। ତ ଏଇଟା ମୁଇଁ ରାନ୍ଧୁଥିଲି ବେଲେ ନା, ଇ ଡାକୁଥିଲା ବେଲେ ଆପଣମାନକେ ଟିକେ ଦେଖେଇଦେମି କହିକି ଏଇଟା ଆନଲି। ତ ଏଇଟା ମୁଇଁ ରାନ୍ଧୁଥିଲି, ଆଉ ଡିନରରେ ଥିଲା ଆମର୍ କୋବି ତରକାରୀ, ମାନେ ଫୁଲକୋବି, ଗ୍ରୀନ୍ ମଟର, ଆଲୁ ମିକ୍ସ କରିକିରି ମୁଇଁ ତରକାରୀ କରୁଥିଲି ଏଇଟା। ତ ଆପଣମାନେ ଦେଖୁଛ ମୋର୍ ଭିଡ଼ିଓ କିନ୍ତୁ ଲାଇକ୍ ନି କରବାର୍, ଆଉ ଯେନ୍ ନୂଆ ଦେଖୁଛ ସେମାନେ ବିଲକୁଲ ସବସ୍କ୍ରାଇବ୍ ବି ନି କରବାର୍। ତ ପ୍ଲିଜ୍ ସବସ୍କ୍ରାଇବ୍ କର, ସବସ୍କ୍ରାଇବ୍ କରବାଟା ଫ୍ରି ଏ, ପଇସା ବିଲକୁଲ ନି ଲାଗବାର୍। ଆଉ ଆପଣମାନେ ସପୋର୍ଟ କଲେ ସିନା ମୁଇଁ ଆଗକେ ବଢ଼ମି, ଆଉ ଆପଣମାନେ ସପୋର୍ଟ ଯଦି ନି କରବେ ତ ଆପଣମାନଙ୍କର ଭରସାରେ ତ ମୁଇଁ କରୁଛେଁ, ତ ପ୍ଲିଜ୍ ସପୋର୍ଟ କରବେ। ଏଇଟା ଦେଖ, ମସଲା ପୁରା କଷୁଛେ, ଆଉ ମାନେ ଗ୍ରୀନ୍ ମଟର, ଆଲୁ, କୋବିକେ ଟିକେ ଭାଜିକିରି ଫ୍ରାଏ କରିଦେଇଛେ। ଖାଲି ଦେଇକିରି ସନ୍ତୁଲି ଦେମି ହେଲେ ତରକାରୀ ରେଡି। ଆଉ ଅଟା ଅଟକି ବି ଚିଟି ଦେଇଛେ। ଭାବୁଥିବ ତାର୍ ମୋ ଶାଶୁଘର କାହାକେ ଦେଖାବାର୍ ନି କହିକିରି। ତ ମତେ ନା ଜଣକେ ମାନେ ଜଣକର୍ ବିନା ପରମିସନ୍ରେ ଭିଡ଼ିଓ କଥା କରବାର୍ଟା ମତେ ଟିକେ ଭଲ୍ ନାଇଁ ଲାଗେ। ଆଉ ଜଣକର୍ ବିନା ପରମିସନ୍ ବି ଭିଡ଼ିଓ ନି କରବାର୍ କଥା। ତ ସେଥିର୍ଲାଗି ମୁଇଁ କାହାକେ ନି ଦେଖାବା। ତ ଯେତ୍କି ହଉଛେ ମୋର୍ ଦ୍ୱାରା ମୁଇଁ ମତେ ଦେଖଉଛେଁ କି ମୋର୍ ଜିନିଷ୍ ଯେତ୍କି ଦେଖାବାର୍ କଥା ଦେଖଉଛେଁ। ତାର୍ ବାପା ଭିଡ଼ିଓ କର ତ ନି କହେସନ୍, କିନ୍ତୁ କାଁ କରବ, ଟିକେ ବି ଟାଇମ୍ ନି ମିଲବାର୍। ଦୁଷ୍ଟ, ଏ ଦୁଷ୍ଟ। ଗୁଡ୍ ନାଇଟ୍, ଗୁଡ୍ ନାଇଟ୍। ହାଇ ନିକୋ, ଗୁଡ୍ ନାଇଟ୍। ହାଇ ଗାଇ, ହାଇ ଗାଇ। ଚାଲ ତ ରଖୁଛୁ ଭିଡ଼ିଓକେ ଇନେ। ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। Bye bye.